ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଆଜିର ବ୍ଲଗ୍କେ ଆପଣମାନକେ ଗୋଡ଼ ଦୁଟେ ସ୍ୱାଗତ। ରାଗ ହେଇକିରି। ଚଟପଟା ହେଇଛେ, କିନ୍ତୁ ଟିକେ ରାଗ ହେଇଯାଇଛେ। ତୀଖା ତୀଖା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଏବେ ସକାଳର ଟାଇମ୍ ହେଇଛେ 9:30। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଆଜିର ବ୍ଲଗ୍କେ ଆପଣମାନକେ ଗୋଡ଼ ଦୁଟେ ସ୍ୱାଗତ। ଫ୍ରେଣ୍ଡସ୍, ଆଜି ହଉଛେ ଏକାଦଶୀ, ସବୁନୁ ବଡ଼ ଏକାଦଶୀ ଯେନ୍ଟା। ତ ଆଜି ସନ୍ଧ୍ୟାରେ ତ ପୂଜା ହେସି, ଆଉ ଯେନ୍ଟାକି ଦେବ ଉତ୍ଥାପନ, ମାନେ ଯାହା ବି ଶୁଭ କାମ, ଯେନ୍ଟାକି ବିହା ବର ହେଲା, କେନ୍ କାଁ ହେଲା, ଟୁକେଲ୍ ଦେଖା ହେଲା, ସବୁ ଜିନିଷ୍ ଆଜିନୁ ଷ୍ଟାର୍ଟ ହେସି। ତ ବହୁତ ଶୁଭ ଦିନ ଏ, ଆଉ ଆଜି ସନ୍ଧ୍ୟାରେ ପୂଜା ହେବା। ତ ପୂଜା ସାମାନ ଖାଲି ଆନବାର୍ ବାକି ଅଛେ। ଆଉ ଆଜି ତ ବିନା ପିଆଜ ରସୁଣର ସବୁ ହେବା। ଆଉ ମମ୍ ଉପରେ ପୂଜା କରୁଛନ୍, ବାବୁ ଆମେ ନାସ୍ତା ଖାଇ ସାରିଲୁନ। ଚକେଲା ଚଟନି, ଚଟନିଟା ଟିକେ ମାନେ ଖଟା ଲାଗୁଛେ, କିନ୍ତୁ ରାଗ ବହୁତ ଅଛି। ଆଉ ଏବେ ତାୱା ତପେଇଛେଁ, ଏଇଟା ସୁକାନ୍ତି ମାଉସୀ ବାସନ ମାଜୁଛନ୍, ତ ତାଙ୍କର୍ ଲାଗି ବନାବାର୍ ଲାଗି, ତାଙ୍କୁ ତାପରେ ଦେଇକିନା ମୁଇଁ ଉପରେ ଯିମି। ଆଉ ଲିପିରେ ଚାଲିଛେ ଅନଲାଇନ୍ କ୍ଲାସ୍, ଏକ୍ଜାମ୍, ତ ଲାଇଭ୍ରେ ସେ ଦଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ। ଫ୍ରେଣ୍ଡସ୍, ଏବେ ଜଷ୍ଟ ମୁଇଁ ଉପରୁ କପଡ଼ା ଶୁଖେଇକିନା ଆଇଲି, ଆଉ ଝିପିରି ଝିପିରି ବର୍ଷା ହଉଥିଲା, କିନ୍ତୁ ଛାଡ଼ିଗଲାନ। ତଥାପି ଉଦା ଉଦା ପୁରା ଲାଗୁଛେ। ଏବେ ଟିକେ ଶୁଖିଛେ ବୋଲି କପଡ଼ାଟା ଉପରେ ଶୁଖେଇ ଯାଇଛେ। ତ ଚାଲୁନ୍ ଯିମା ତଲକେ। ଫ୍ରେଣ୍ଡସ୍, ଆଜି ତ ପରିବା ଅଛି ଆଉ ବିନା ପିଆଜ ଲେସୁନ୍ର ହେବା। ଆଉ ମମ୍ ଯାଇଛନ୍ ମନ୍ଦିର, ତ ନୁହେଁ ଆସନ୍। ଆଉ ପାଲଙ୍ଗ ଶାଗ ଅଛି, ତ ପାଲଙ୍ଗ ଶାଗ ରାନ୍ଧମା। ଆଉ ଫୁଲକୁବି ଅଛି, ଫୁଲକୁବି ଆଲୁ ତରକାରୀ, ଆଉ ତାର୍ ସାଙ୍ଗେ କର୍ମା ଟମାଟୋ ଖଟା। ଅରୁଆ ଭାତ ସାଙ୍ଗେ ତ ଖଟା ଟିକେ ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଫ୍ରେଣ୍ଡସ୍, ଦେଖୁନ୍ କେତେ ସାରା ଶାଗ ଆସିଛେ, କିନ୍ତୁ ମୁଇଁ ଚିହ୍ନବାରେ କନଫ୍ୟୁଜ୍। ସରି ଫ୍ରେଣ୍ଡ, ମୁଇଁ କହୁଥିଲି ଏଇଟା ପାଲଙ୍ଗ ଶାଗ ଏ ବୋଲି, ଏକା ହିଁ ଦିଶୁଛେ ଦେଖୁନ୍। ତ ତାର୍ ସ୍ମେଲ୍ ନୁ ମତେ ଲାଗୁଛେ ଏଇଟା ମୂଲା ଶାଗ ଏ। ତ ମୂଲା ଶାଗ ରାନ୍ଧମା। ତ ଆପଣମାନକେ ଟିକେ ଦେଖେଇ ଦେସି କହିଲି। ଫ୍ରେଣ୍ଡସ୍, ଦେଖୁନ୍, ଇତାର ପତର୍ ବି ଟିକେ ଲମ୍ବା ଲମ୍ବା ଅଛେ, ଆଉ ସେନୁ ମତେ ଡାଉଟ୍ ଲାଗୁଛେ, ଆଉ ଇତାର ଢେଣ୍ଟିରେ ବି ଟିକେ ଟିକେ ଜଷ୍ଟ ମୂଲା ଟାଇପ୍ର ହେଇଛେ। ତ ମମ୍ ଆଇଲେ ମୁଇଁ ତାଙ୍କୁ ପଚରାମି। ଇଟା କାଁ ଶାଗ ଏ? ଇଟା ମୂଲା ଶାଗ ଏ। କେନ୍ତେ ଜାନଲ? କେନ୍ତା କହି ମୂଲା ଶାଗ ଜଣା ପଡୁଛେ। ଆମେ ମାଲି ଲୋକ, ଆମେ ନାଇଁ ଜାନୁ ମୂଲା ଶାଗ। ମୁଇଁ ଯେ କନଫ୍ୟୁଜରେ ରହିଗଲି। ଫ୍ରେଣ୍ଡସ୍, ଦେଖୁନ୍, ଇଟା ଢେଣ୍ଟିକେ ବି ଟିକେ ମୁଡ଼ି ଦେଲେ ତାମାନେ କଟ୍ କଟ୍ ଆବାଜ କରୁଥିଲା। ଆଉ ଦେନ୍ ପାଲଙ୍ଗ ଶାଗ ତ ହେନ୍ତେ ନାଇଁ ଲାଗେ, ତ ମୁଇଁ ବହୁତ ହି କନଫ୍ୟୁଜ୍ ଥିଲି, କିନ୍ତୁ ମୋର୍ କନଫ୍ୟୁଜନ୍ ପୁରା ଦୂର ହେଇଗଲା। ଆଉ ଦେଖୁନ୍, ମୁଇଁ ମୂଲା ଶାଗ ଆଉ ମାଖନ୍ ନାଇଁ ଥାଏ ଆକ୍ଚୁଆଲି, ତ ବାଇଗଣକେ କାଟିକିନା ରଖିଦେଇଛେଁ ଏଇଟା। ଆଉ ଦେନ୍ ଟମାଟୋ ଆଉ ଏଇଟା ଅଛେ ମିର୍ଚା, ତ ଟମାଟୋ ଖଟା କର୍ମା। ଯେହେତୁ ଅରୁଆ ଭାତ, ତ ଟମାଟୋ ଖଟା ଟିକେ କଲେ ବହୁତ ହି ଟେଷ୍ଟି ଲାଗ୍ସି, ଆଉ ଭଲ୍ ଟିକେ ଭାତ ଖୁଆସି। ଆଉ ଦେଖୁନ୍, ମୂଲା ଶାଗ ତ ମୁଇଁ ସିଝେଇ ଦେଇଛେଁ, ତ ସିଝି ଗଲାନ। ଏଥିର୍ ଲାଗି ରାନ୍ଧବାର୍ ଲାଗି ଏଇଟା ମୁଇଁ ବାଦାମ, ଅଦା, ଲେସୁନ୍ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଦେଖୁନ୍, ମୂଲା ଶାଗ ବି ପୁରା ସିଝି ଗଲାନ। ତାପରେ ଆମେ କଡ଼େଇ ବସାମା, କଡ଼େଇରେ ତେଲ୍ ଦେମା, ତେଲ୍ ଗରମ ହେଇସାରିଲା ପରେ ସେଥିରେ ବାଦାମ ଯେନ୍ ପେଷ୍ଟ ସେ ଟିକେ ଏଡ଼୍ କର୍ମା। ତାପରେ ତାକେ ଟିକେ ଭଲ୍ କରି ଭାଜି ଦେମା। ଟିକେ ତାର୍ କଲର୍ଟା ଟିକେ ଚେଞ୍ଜ ହେଇଗଲେ ତାପରେ ଟମାଟୋ ଫାଲେ ସେଥିରେ ଆମେ ଏଡ଼୍ କର୍ମା। ତାପରେ ଭଲ୍ କରି ଘାଣ୍ଟି ଦେମା, ଯେନ୍ତାକି ଟମାଟୋ ପୁରା ବିଲି ଯିବା। ତାପରେ ସେଥିରେ ଆମେ ମୂଲା ଶାଗ ଯେନ୍ ସିଝିଥିବା ସେ ଟିକେ ଏଡ଼୍ କର୍ମା। ଆଉ ଭଲ୍ କରି ତାକେ ମିଶେଇ ମିଶେଇ କରି ଘାଣ୍ଟମା, ଯେନ୍ତାକି ପାନିଟା ପୁରା ମରିଯିବା। ତ ଦେଖୁନ୍ ଫ୍ରେଣ୍ଡସ୍, ପାନି ପ୍ରାୟ ପ୍ରାୟ ମରିଗଲାନ ଏଇଟା। ତାପରେ ଆମର୍ ରେଡ଼ି ହେଇଯିବା ମୂଲା ଶାଗ। ଆଉ ବହୁତ ହି ଟେଷ୍ଟି ହେଇଥିଲା। ଫ୍ରେଣ୍ଡସ୍, ଦେଖୁନ୍, ବବି ଇଆଡ଼େ କଡ଼େଇ ବସେଇଛନ୍ ଏଇଟା, ଆଉ ଫୁଲକୁବି ଆଲୁ ରାନ୍ଧବେ। ତ ଫୁଲକୁବି ଆଲୁକେ ଟିକେ ସିଝେଇ ଦେଇଛନ୍। ଆଉ ଆଜି ତ ଅଦା ଆଉ ଜିରାରେ ରନ୍ଧା ହେବା। ତ ଦେଖୁନ୍, ତରକାରୀ ବି ରେଡ଼ି ହେଇଗଲାନ ଆମର୍। ଆଉ ମୁଇଁ ପୁରା ପ୍ରୋସେସ୍‌ଟା ଟିକେ ଆକ୍ଚୁଆଲି ସୁଟ୍ ନାଇଁ କରିନ। Good afternoon friends. ଆଉ ଦେଖୁନ୍, ଆମର୍ ଲିପି ରେଡ଼ି ହେଇଗଲାନ ଟିଉସନ୍ ଯିବାର୍ ଲାଗି। ତ ତାର୍ ବାପା ସାଙ୍ଗେ ଯାଉଛେ ଏଇଟା। ତାକେ ଟିକେ ବାଏ କର୍ କହିଲି ଯେ ଇଆଡ଼େ ଦେଖଲା ବି ନାଇଁ। ଥରେ ଥରେ ଏନ୍ତେ ନଖରା କରସି। ଭଲ୍ ଲାଗ୍ସି ଛୁଆମାନଙ୍କର୍ ନଖରା। ଆଉ ଫ୍ରେଣ୍ଡସ୍, ବାବୁର ଟିଉସନ୍ ସରିଗଲାନ। ଆକ୍ଚୁଆଲି ତାର୍ 3:30 ବଜେ ଆସିଥିଲେ, ତ ତାର୍ ସରଲାନ। ଆଉ ତାପରେ ଆମର୍ ଆଜି ନାସ୍ତାରେ ବନା ହଉଛେ ସିମେଇ। ତ ଦେଖୁନ୍, ଇଏ କହିଲେ ଟିକେ ପାନିଆ କରି ଟିକେ ବନାବ, ଖାଲି ଗୁରସ୍ ଦେଇକିନା। ତ ମୁଇଁ ଇଟା ସିମେଇ ବନଉଛେଁ। ତାପରେ ସମସ୍ତେ ଖାନା ପିନା କରବେ, ଦେନ୍ ତାପରେ ଆମର୍ ପୂଜାର ତୟାରୀ କରବାର୍ ଅଛେ। ଆଜି ମମ୍ ପୂଜା କରବେ। ମୁଇଁ ପାନିରେ ଅଛେଁ। ଏ, ପଡ଼ିଯିବି। ହଁ, ଠିଆ ହ, ପକଉଛ। ଏ! ଏ ଲିପି, ସେ ଦୁଇପହରେ ଯେନ୍ ଗୁଟେ ଡାୟଲଗ୍‌ଟେ କହୁଥିଲୁ କହ ତ। ଡାୟଲଗ୍ ଗୁଟେ କହୁଥିଲୁ ନା, ଟିଉସନ୍ ଯିବାର ଆଗରୁ ନୁ। କହିଦେ ଟିକେ। ଭୁଲିଗଲି। ହଁ, you forgot? जिंदगी में कभी। जिंदगी में कभी। भूल गई। ठीक से याद कर। जिंदगी में कभी घबराना नहीं। और ठंडी में कभी? नहीं, जिंदगी में ठंड में कभी नहाना नहीं, जैसे कि मैं। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 6:30। ତ ମମ୍ ଇଟା ପୂଜା ସାଇଲେନ, ଦେଖୁନ୍, ଆଉ ତୁଲସୀ ଗଛେ ବି ପୂଜା ସାଇଲେନ, ଏବେ ଜଷ୍ଟ ତଲକେ ଯାଇଛନ୍ ପୂଜା କରବାର୍ ଲାଗି। ତ ଚାଲୁନ୍ ଆମେ ଯିମା ଆଉ ମମ୍ କେନ୍ତେ ପୂଜା କରୁଛନ୍ ଦେଖମା। ଫ୍ରେଣ୍ଡସ୍, ଦେଖୁନ୍, ତଲକେ ଆମେ ଆସିଗଲୁନ ଦୁଇ ଶାଶୁ ବୋହୂ, ଆଉ ଯେନେ ଆମର୍ ଦେବତା ପୂଜା କରାଯାଏସି ସେଠାନେ ମମ୍ ସବୁ ପୂଜା ସାମାନ ମାନେ ରଖଲେନ, ଆଉ ସେ କୁସେରର ବଡ଼ଟେ ଡାଙ୍ଗ ଆନିଛନ୍ ପୂଜା କରବାର୍ ଲାଗି। ତ ଚାଲୁନ୍ ଦେଖମା ମମ୍ କେନ୍ତା ପୂଜା କରୁଛନ୍। ତୁଇ ନାଇଁ ଜାନୁ। मैं छिटकी को ना कैसे करेगी? ଲିପି ପାଖେ ନାଇଁ। ଫ୍ରେଣ୍ଡସ୍, ଆମର୍ ପୂଜା ସରିଲାନ। ଆଜି ନୁ ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆଜିର୍ ବ୍ଲଗ୍ ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲ୍ରେ କିଏ ନୂଆ ଅଛନ୍ ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Till then, bye. ଜଲଦି ଲଗା। ଦେଖ, ଦେଖ, ଦେଖ। ହଁ ଗୋ। Wow, beautiful. ବମ୍ ଆଦେ, ହାତରେ ଦେ।